ଫ୍ରେଣ୍ଡସ୍, ଜୟ ଭୀମ, ଜୟ ଭାରତ, welcome to my another new vlog. Start କରୁଛେଁ ମୁଇଁ ଗୁଟେ ନୂଆ ଭ୍ଲଗ୍। ତ ଚଲ, ଆଜି କାଣା କାଣା କର୍ମା ଯେ ଭିଡ଼ିଓରେ ବନତା ଲାଷ୍ଟ ତକ୍ ଆଉ ଦେଖମା। ସୋ ଫ୍ରେଣ୍ଡସ୍, ଭ୍ଲଗ୍ ଷ୍ଟାର୍ଟ କରମି ବୋଲା ଫିର୍ ସେ ବର୍ଷା ହଉଛେ, ଆଉ କେତେ ପରିମାଣରେ ବର୍ଷା ହଉଛେ ଯେ ଦେଖି ପାରବ। ଆଉ ତମକେ ଦେଖଉଛେଁ, ବର୍ଷା ଛାଡ଼ି ସାରଲେ ଫିର୍ ବୁଲି ବୁଲା ଯିମା ଇଆଡ଼େ। ତମକେ ଦେଖଉଛେଁ ଆମ ଗାଁରେ କେନ୍ତା ବର୍ଷା ହେଲେ କେନ୍ତା ପାଏନ୍ ଜମସି, ସେଟା ଦେଖୁଛେଁ। ତ ଚଲ ଦେଖ, ଇଟା ଦେଖି ପାରବ, ବର୍ଷା ହେଲେ ଦେଖ ଆମର୍ ପଡ଼ାଟା ଡାଇରେକ୍ଟ ତଲକେ ଯାଏସି ନା ବସ୍ତିକେ। ଆଉ ସେଟା ହଉଛେ ଆମର ବସ୍ତି। ସୋ ଫ୍ରେଣ୍ଡସ୍, ପାଣି ପୁଣା ତ ମାରବାଟା ଛାଡ଼ିଗଲା, ଆଉ ଇଛନ୍ କେତେ ବାଜିଛେ? ଇଛନ୍ 4:30 ହେଇଥିବା ନା। ଆଉ ଆଜି ଗୋଟେ ମେଟ୍ରିକ୍ ରିଜଲ୍ଟ ବି ବାହାରୁଛେ। ଖତମ। ଆଉ ବାହାରି ସାରଲା ନା 1 ବଜେ। ଆଉ ସବୁ ତ ଜାଣିଛ କେତେ ମାର୍କ ପାଇଛନ୍। अबे जल्दी बोल, कल सुबह पनवेल निकलना। 400ରୁ ଏବଭ୍ ନା। ଯେନ୍ ଜାନ କି ନି ଜାନ ସେ ବି 400 ଏବଭ୍, ଆର୍ ଜାନଲା ଲୋକ୍ ବି 400 ଏବଭ୍, ନି ଜାନଲା ଲୋକ୍ ବି 400 ଏବଭ୍ ନା। ଆଉ ଇଟା ଆମେ ଆଇ ଯାଇଛୁଁ ଯେନ୍ ସନ୍ଦେଶ୍ୱର ଯିବାର ରାସ୍ତା ନେ, ଆଉ ସେ ରାସ୍ତାର ଯେନ୍ ବାରକୁଟା ଥିଲା, ସେ ବାରକୁଟା ଲଗେ ଆମର୍ ପିଲାମାନେ ଆଇକରି ମାରୁଛନ୍। ଆଉ ଏଛନ୍ ବାରବୁରି ମାରି ମୁରା କରି ଯିମା ଆମେ, ଫୁଟବଲ୍ ଖେଲି ଯିବାର ପ୍ଲାନ୍ ଅଛେ। ତ ବର୍ଷା ବି ଏଛନ୍ ଦେଖ କିଛି ଟିକେ ମୌସମ ଚେଞ୍ଜ ଅଛେ, ବର୍ଷା ବି ହେଇଯାଇପାରେ। ତ ସେଥିର୍ ଲାଗି ୱେଟ୍ କରିଛୁଁ, ବାରବୁରି ମାରମା ଆରୁ ଡାଇରେକ୍ଟ ଘର୍ ଆଡ଼େ ଯିମା। ଆରୁ ଟିକେ ମୌସମ ଚେଞ୍ଜ ହେଲା ଟିକେ ବୋଲେ ଯେନ୍ତା ବର୍ଷାର ଟିକେ ସମ୍ଭାବନା ନାଇଁ ଥିବା ବୋଲେ ଯିମୁ ଫୁଟବଲ୍ ଖେଲି। ତ ଫ୍ରେଣ୍ଡସ୍, ଭିଡ଼ିଓରେ ବନିଥା ଲାଷ୍ଟ ତକ୍, ଆର୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ନୂଆ ଅଛ ବୋଲେ ପ୍ଲିଜ୍ ସବସ୍କ୍ରାଇବ୍ କର। ଆଉ ଯେନ୍ଟା ମୁଇଁ ସପୋର୍ଟ କାଜେ କହିଥିଲି, ତ ବହୁତ ଲୋକ୍ ମତେ ସପୋର୍ଟ କରୁଛନ୍, ଆଉ ବହୁତ ଭଲ୍ କଥା ହେ, ସେମାନକେ thank you ଆଉ ଧନ୍ୟବାଦ। ଆଉ ଇ ଲଗେ ଚାଲିଛେ ବାର ମରା, ଭଲସେ ମାର, ଭଲସେ ମାର, ଆଉ ତାର୍ ପଛେ ଯିମା ଫୁଟବଲ୍ ଖେଲି। ଆଉ ଇ ଦୁଇ ଜଣ ଦୁଇଟା ହାତେ କେତେ ବେଲ୍ ତକ୍ ରଖିପାରବେ ଆଉ କେତେ ବେଲ୍ ତକ୍ ଉପରେ ରହିପାରବେ ଯେ ସେଟା କମ୍ପିଟିସନ୍ ହେବା। ୱାନ୍, ଟୁ, ଥ୍ରୀ। ତ କେତେ ବେଲ୍ ତକ୍ ଇ ଦୁଇଟା ରହିପାରବେ ସେ ହିସାବେ ଦେଖୁଁ, କେନ୍ କେତେ ବେଲ୍ ତକ୍ ରହିପାରୁଛେ, ଠିକ୍ ଅଛେ। ହଁ, ହାରିଗଲା। ୱିନର ହଉଛେ ଆମର ସାନେ କେଡ଼ା। ଆଉ ଯେନ୍ ହିସାବେ ଜିତିଛନ୍ ଯେ ମହାନ ମୁସ୍କିଲ, ଓମର ହାତ ବି ବଡି ଫଡି ସବ୍ ବନି ଯାଇଛେ, ସୋଲେ ଫୋଲେ। ଆର୍ ଇଟା ତୋର ବଡି ଦେଖୁଁ। ଇଏ ହାଡ଼େ ହାଡ଼େ ସବ୍ ବଡି ଫଡି ସବ୍ ବନି ଯାଇଛେ ଇମାନଙ୍କର। ତ ଇଛନ୍ ଛନେ ଖେବି କରି ଯିମା ଫୁଟବଲ୍ ଖେଲି। ତ ଭିତରୁ ତ ୱିନର ହେଲା ଆମର ଇ, ଆଉ ରନର ହେଲା ସେ। ତ କିଛି ପ୍ରାଇଜ୍ ନି ଦିଆଯାଏ, ଇଟା ତମେ ଫୁଟବଲ୍ ଖେଲି ଗଲେ ରନିଂ କରାବାର ପଡ଼ବା, 100 ମିଟର ରନିଂ କରାବାର। ତ ଚାଲ, ସରଲା, ଇଛନ୍ ଯିମୁ, ଚାଲ ଘରକେ ଡାଇରେକ୍ଟ। ସୋ ଫୁଟବଲ୍ ନେଇଛନ୍ କି ଯେ ଜାନି ନି ପାରବା। ଫିଲ୍ଡକେ ପହଞ୍ଚଲେ, ଆମେ ପହଞ୍ଚି ସାରନୁ ନା ଆମର ଫିଲ୍ଡକେ, ଆଉ ଫିଲ୍ଡର ନଜାରା କେନ୍ତା ଅଛି ଯେ, ୱା, ବୋଟ୍ ବୁଟା କୁଟି କରି ପୁରା ଅଛି। ବାକି ଖତରା ସିଷ୍ଟମରେ ଓମ୍ ତ ହାରିଗଲା ନା, ଆଉ ଦେଖବା କାଜେ ମିଲୁଛେ, ଜବରଦସ୍ତ ଅଛେ। ବାକି ଗ୍ରାଉଣ୍ଡ ବହୁତ ଭଲ୍, ଏକ ନମ୍ବର। ଆରେ ଇ ମତେ ଲାଗିଛେ, ଦେଖୁଛ, ଇ ମତେ ଲାଗିଛେ। ଫାର୍ଷ୍ଟ ଡେ, ଫୁଟବଲର ଫାର୍ଷ୍ଟ ଡେ। କେନ୍ତା ଲାଗୁଛେ ଯେ ଖାଲି କହବ। ତ ଏଛନ୍ ହେନ୍ତି ପ୍ରାକ୍ଟିସ୍ ମ୍ୟାଚ୍ ଖେଲମା ଆଉ ଭିଡ଼ିଓରେ ବନିଥା। ତ ଏଛନ୍ ପ୍ରାକ୍ଟିସ୍ ମ୍ୟାଚ୍ ଖେଲମା ଆଉ ଏଇଟା ହଉଛେ ଫାର୍ଷ୍ଟ ଡେ ଫୁଟବଲର, ଆଉ କେନ୍ତା ଲାଗ୍ବା ଯେ ତମେ ଭିଡ଼ିଓରେ ବନିଥା। ତ ଚାଲ, ବଡି ବି ଭଲ୍ ରହେବା, ଏଛନ୍ ମୌସମ ବି ଠିକ୍ ଅଛେ, ତ ଚାଲ। ଦିନ ଥିଲା ଯେ ଫୁଟବଲ ଖେଲବାଟା ଯେ ସବୁ ଲୋକ୍ ହାରିଗଲେ, ଆଉ ମୁଇଁ ଗୋଟେ ବି ହାରିଗନି। ଆକ୍ଚୁଆଲି ଖୁବ୍ ପସିନା ହେଲା। ଦେଖି ପାର ମାମୁଁ ହାରେ ସବୁ ସାର୍ଟ ଖୋଲି ଦେଇଛନ୍, ହେଲେ କାଁ କରବ, ଏଇ ଗୁଟେ ଖାଲି ପିନ୍ଧିଛି, ଏ ନାଇଁ ପିନ୍ଧବ। ତ ଆଜିର ଖେଲ୍ କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ କହେବ। ଆଉ ଆଜି ପାଇଁ ଏତ୍କି, ମିଲମୁ ସେକେଣ୍ଡ ବ୍ଲଗ୍‌ନେ। ଜୟ ଭୀମ, ଜୟ ଭାରତ, ଜୟ ମୂଲନିବାସୀ। ଟାଟା।